ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ଦେଖୁନ୍, ଯେନ୍ତା କି ମୁଇଁ ପୂଜା ପୂଜି ସାରସି, ତାପରେ ଭିଡ଼ିଓ ଷ୍ଟାର୍ଟ କରସି। ଇହାଦେ 9 ବାଜିଛେ, ଆଉ ଆଜି ପୂଜା ପୂଜି ସବୁ ସରଲାନ। ଆଉ ନିକେ, ଆଜି ନିକେ ମା ପାର୍ବତୀଙ୍କର ହଲ୍ଦି ଅଛେ, ତ ହଲ୍ଦି ନିକେ ଯିମୁ ବୋଲିକିରି ଭାବୁଛୁଁ। ଆଉ ହେନ୍ତା ଏକା ପାଗ୍ କରିଛେ, ଆଜି ଖରା ବିଲକୁଲ ନି କରବାର୍, କପଡ଼ା କାଚିକି ରଖିଛେ, ଆଉ ସୁଖାମି କେନ୍ତି ବୋଲିକିରି ଭାବୁଛେ। ବର୍ଷା ତ ନି ହେବାର୍, ପୁରାପୁରି ବାଦଲ କରିଛେ, କେନ୍ସି ମୋମେଣ୍ଟରେ ବି ବର୍ଷା ହେଇପାରେ। ଆଉ ମାମୁନ୍ ଯାଇଛେ ଟିଉସନ୍, ଆଉ ନିକେ ଇଶା ଯାଇଛେ ଟିଟଲାଗଡ଼। ସେ ଟିଟଲାଗଡ଼ କାଲି ପଲାଲା ହେଟା। ଆଉ ଗୁଟେ କମେଣ୍ଟ ଆସିଥିଲା, ଗୁଟେ ଭଉଣୀ ଗୁଟେ କରିଥିଲେ, ଆଉ ଏଇଠି ଛୋଟ ଛୁଆକେ ଟିଉସନ୍ ପଠଉଛ ବୋଲିକିରି। ବେଲେ ଘରେ ଟୋଟାଲି ଏକା ନି ପଢ଼ବାର୍, ନାଇଁ ହେଲେ କାଣା ଯାଇକରି ବସିକରି ହିଁ ଆସୁଛେ, ବସିକରି ଆସୁଛେ ଖାଲି। କିଛି ABCD ତ ଶିଖବାର୍ ଅଛେ, ବାକି ନିକେ ଘରେ ନି ପଢ଼ଲେ ଇଶା ପଢ଼ଉଛେ, ତାପରେ ମୁଇଁ ପଢ଼ଉଛେ, ଆଉ ବିଲକୁଲ ଖାଲି ହି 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 ହେଇକରି ହସୁଛେ। ଏତେ ବଦମାସ ଯେ ନିକେ ବିଲକୁଲ ବି ପୁରା ପାଠ ସାଠ କିଛି ପଢ଼ବାର୍ ନି। ବେଲେ ସେଥିର୍ ଲାଗି ବୋଲିକିରି ନିକେ ତାର୍ ସ୍କୁଲର ପ୍ରିନ୍ସିପାଲ ଯେନ୍ ଅଛନ୍ ନିକେ, ତାଙ୍କର୍ ନିକେ ଯାଇକରି ଖାଲି ବସବା ଘଣ୍ଟେ ଘଣ୍ଟେ ବୋଲିକିରି ଖାଲି ଯାଉଛେ। ନାଇହେଲେ ଏଡ଼େ ଛୋଟ ଛୁଆ କାଣା ପାଠ ପଢ଼ବା? ବେଲେ ସେଥିର୍ ଲାଗି ଆଉ ଆମେ ବି ଘରେ ପଢ଼ଉଛୁଁ, ଘରେ ପୁରା ଘୁମ୍ ଘୁମ୍ ପୁରା ପିଟି ବି ଦଉଛେଁ, ପୁରାପୁରି ଏନ୍ତା ବିରକ୍ତ କରିଦଉଛେ ଯେ ନି ପାଠ ସାଠ ପଢ଼ଲେ। କାଣା କରବା ଯେ କିଏ ଜାନେ ଇଟା ଗୁଟେ। ବେଲେ ହେଟା ଏକା, ତାପରେ ଇହାଦେ ଯାଉଛୁଁ ରନ୍ଧା ବଢ଼ା ଟିକେ କରିଦମୁ ବାକି ଲୋକର୍ ଲାଗି, ଆଉ ଆମେ ହେଟା ଯିମୁ ହଲ୍ଦି। ଦେଖୁଁ କାଣା ହଉଛେ ଆଗକେ, ଆଉ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଇଟା ଦେଖୁନ୍, ଇଟା ନିକେ ଆମର୍ ଗଛର୍ ଆମ୍ ଇଟା, ଆଉ ଏତେ ମିଠା ଆମ୍ ଯେ ନି କହୁନ୍ ନ। ଆଉ ବାକି କାଁ କରବେ, ଦୁଇଟା ବଡ଼ ବଡ଼ ଗଛ୍ ଅଛେ ନିକେ, ଟୋଟାଲ୍ ଏତେ ବେଲେ ବେଶୀ ସେ ବେଶୀ ହେଲେ 20ରୁ 30ଟା ହେଇଥିବା। ଆଉ ଗୁଟେ ଗଛେ ତ ଟୋଟାଲି ଆମ୍ ଆସବାର୍ ଏକା ନି, କେନ୍ତା ଯେ କିଏ ଜାନେ। ଆମର୍। ସେଦିନ ତ ସେ ଭାଙ୍ଗି ଯାଇଛେ ସବୁ ପୁରା। ଇଟାକେ ତୁଲଲେ ହେଇକିରି, ନି କେଁ? ପଡ଼ିଯିବା ନି ହେଲେ। ଆଉ ଇଟା ଆମ୍ ନିକେ ତୁଲି କରି ନିକେ ଦାଦା ନିକେ ହେଟା ପଚେଇଥିଲେ ସବୁ, ସେ ମାଠିଆ ଭିତରେ ଭରି କରି। ତ ଏଇଟା ସବୁ ପାଚିଛେ। ଆଉ ଏଇଟା ସବୁ ଆମର୍ ପୁରାପୁରି ଦେଶୀ ବିନା କାର୍ବାଇଡ୍ ବାଲା ଆମ୍ ଏ, ବହୁତ ମିଠା। ଆଉ ଗୁଟେ ଗଛରଟା ଯେନ୍ଟା ଗୁଟେ ନ ପୁରା ହେଇଥିଲା ପୁରା, ଇ ବର୍ଷ ଗୁଟେ ନ ଆମ୍, ଗୁଟେ ଆମ୍ ଗଛେ ଗୁଟେ ଆମ୍ ହେଇଥିଲା। ସେଟା ତ ଯେତେ ମିଠା ଯେ ନି କହୁନ, ପୁରା ବହୁତ ପୁରା ପ୍ରବଳ ମିଠା। ଆଉ ଇ ଆମ୍ ବି ମିଠା, ବୋଲେ ସେ ଆମ୍ରୁ ଟିକେ କମ୍। ବେଲେ ଏଇଟା ଦେଖୁନ୍, ଇହାଦେ ଆମେ ହଲ୍ଦିରେ ଯିମୁ, ବେଲେ ସେଥିର୍ ଲାଗି ରନ୍ଧା ବଢ଼ା ସବୁ କରି କୁରା ଦଉଛୁଁ। ଆଉ ଏଇଟା ଦେଖୁନ୍, ଆଲୁ ପୁଟଲ୍ ତରକାରୀ ହେଲାନ, ଦାଏଲ୍ ହେଲାନ, ଆଉ କର୍ଲା ଶାଗ୍। ଆଉ ଇମାନେ ବି ତ ହେନେ ସେନେ ସେ ପିଲା ଘର୍ ଆଡ଼େ, ପିଲା ବେଲେ ଆମର୍ ଯେନ୍ ମହାପୁରୁ ଅଛନ୍ ବାବା, ତାଙ୍କର୍ ଘର୍ ଆଡ଼େ ମାନେ ପିଲାମାନେ ଖାଇବେ କାଁ ହେଲେ। ଆଉ ନାନୀ ମୁଇଁ ଯାଉଛୁଁ ଇନ୍କେ। ଆଉ ହେଟା କର୍ଲା ଶାଗ୍ ହେଲାନ, ବଡ଼ି ବୁଡ଼ା କାଣା ଟିକେ ଭାଜି ଭୁଜା ଦେମୁ, ଭାତ୍ ଭୁତି ବି ହେଲାନ। ଆଉ ଏଇଟା ବସିକିରି ଏଇଟା ଚାଲିଥିଲା ଗପସପ ଆମର୍। ତାପରେ ଇହାଦେ ବାହାରି ବୁହୁରା କରି ଯିମୁ ଫେର୍। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇଟା ଦେଖୁନ୍, ଇଟା ଆମେ ଯିବାର୍ ଲାଗି ବାହାରଲୁନ, ହଲ୍ଦି ଅଛେ, ନାନୀ ଘରେ ତ ଗଲେନ ସେମାନେ। ଆଉ ମୁଇଁ ହେଟା ମାମୁନ୍କେ ଗୁଧେ ଗୁଧା କରି ତାହାକେ ନେଇକରି ଯାଉଛେଁ ଏଇଟା। ଇଶା ଥିଲେ ଟେନସନ୍ ନି ଥାଏ, ଇଶା ତ ଟିଟଲାଗଡ଼ ଯାଇଛେ। ସେଥିର୍ ଲାଗି ବୋଲିକିରି ଆର୍ ମୋର୍ ଇଶା ଥିଲେ ମୁଇଁ ବୋଇଲେ ମାମୁନ୍କେ ନି ନେଇଥିତି, ସେ ଘରେ ମୋବାଇଲ୍ ଦେଖୁଥିସି, ରଖିଥିସି ଇଶା, ଖୁଏଇ ପିଏଇ କରି, ଗୁଧେଇ ଗୁଧା କରି ବି ମୁଇଁ କିଛି ବି କରବାକେ ନି ପଡ଼େ। ବାକି ଇଶା ନି ଥିଲେ ନିକେ ସବୁ କାମ୍ ମୋର୍ ଉପରେ। ବେଲେ ବୋଲଛନ୍ ଏଇଟା ତାକେ ରେଡ଼ି କଲିନ, ମୁଇଁ ବି ରେଡ଼ି ହେଲିନ, ନାନୀ ସେଥିର୍ ଲାଗି ହେଟା ଗଲେନ। ଆଉ ହଲ୍ଦି ଚାଲୁନ୍ ଯିମା କର୍ମା, ମା'ର୍ ହଲ୍ଦି ଅଛେ। ଆଉ ମୁଇଁ ହେବା ବେଲେ ଟିକେ ଟିକେ ହେନେ ଭିଡ଼ିଓ ବି ବନାମି। ଆଉ ରନ୍ଧା ବଢ଼ା ସାରଲୁ, ସେଥିର୍ ଲାଗି ଲେଟ୍ ହେଇଗଲା। ଆଉ ଘରର୍ ସବୁ କାମ୍ ଧାମ୍ କରିକରି ତ ଫେର୍ କେନ୍କେ ଗୁଟେ ଗଲେ ହେନ୍ତା ସାଙ୍ଗେ ସାଙ୍ଗେ ବାହାରି କରି ଯେଇ ନି ହୁଏ। ତ ଇହାଦେ ହେଥିର୍ ଲାଗି 12 ବାଜଲାନ, ଆଉ ଲେଟ୍ରେ ହଲ୍ଦି ବି ଥିଲା। ତ ଚାଲୁନ୍ ଯିମା ହଲ୍ଦି। ହଲ୍ଦି। ଭକ୍ତ ନମ୍ରା ଭବାନୀ ଶ୍ରୀ ବିଦ୍ୟା ଶାନ୍ତ ମୂର୍ତ୍ତେ ସକଳ ସୁରନୁତା ଶିବ ସମ୍ପଦା ପ୍ରଦାତ୍ରୀ ସକୁଙ୍କୁମ ବିଲୋଚନ ନବାନି ଚୁମ୍ବିତ। ନାଇଁ, ନାଇଁ। ହଁ, ତେଲ୍ ଦେସନ୍। ନାଇଁ, ନାଇଁ, ଇଥି ତେଲ୍ ନାଇଁ ଦେବାର୍, ଘି ଦେଇଛନ୍। ତେଲ୍ ଦେସନ୍। ତେଲ୍ ଦେଇଛନ୍, ତେଲ୍ ଦେସନ୍। ରାଇସ୍ ତେଲ୍ ଦେସନ୍ ଏଟା। ତ ଲଗେଇ ନା? ନାଇଁ, ନାଇଁ ଲଗାବାର୍ ନା। ଇଆଡ଼େ ଗାଧି। ଅଛେ, ଅଛେ, ମାନେ ତାର ମାମୁଁ। ହରି ଉଷ୍ଣୋଦକଂ ନିର୍ମଳୋଚଂ ଶିବସ୍ୱଜ୍ଞାନସଂଯୁକ୍ତଂ ପାଦପ୍ରକ୍ଷାଳନାର୍ଥଦର୍ଥଂ ପ୍ରତିଗୃହୀतं ମହାପାର୍ବତୀ ଦେବ୍ୟୌ ଶ୍ରୀ ଶ୍ରୀଦେବୀନାଂ ପାଦଂ ପ୍ରକ୍ଷାଳନାର୍ଥେ ଜଳଂ ସମର୍ପୟାମି। ଦେବୀ ଶ୍ରୀ କରୁଣାକର୍ମି ଦେବୀ ଗୃହାଣାର୍ଘ୍ୟ ନମୋସ୍ତୁତେ। ଶ୍ରୀ ପାର୍ବତୀ ଦେବୀନାଂ ଶ୍ରୀ ଈଶ୍ୱରୀ ଦେବୀନାଂ ସ୍ନାପୟାମି। ମୁଖେ ଆଚମନଂ ସର୍ବତୀର୍ଥଂ ସମାଯୁକ୍ତଂ। ଇଟା ଆମେ ନିକେ ହଲ୍ଦି ସରଲାନ, ଆଉ ମା'ଙ୍କୁ ହେଟା ତାଙ୍କର୍ ସ୍ନାନ ଚାଲିଛେ। ତ ଇଟା ଆମେ ସମସ୍ତେ ବାହାରେ ବସିଛୁଁ। ଖରା ବି ବେଶୀ ଖରା ହଉଛେ, ବାକି ନିକେ ଫେର୍ 3-4 ବାଜିଗଲେ ତ ବର୍ଷା ଷ୍ଟାର୍ଟ ହେଇଯାଏସି। ବେଲେ ଇଟା ବାହାରେ ଟିକେ ଟିକେ ହେଟା ପବନ ବି ଆସୁଥିଲା, ସବୁ ନାନୀମାନେ ବି ସବୁ ବସିଛନ୍। ଆଉ ଇନେ ବସିକିରି କଥାବାର୍ତ୍ତା, ଏନ୍ତା ଟାଇମ୍ ତ ମିଲେନି ସବୁବେଲେ। ଆଉ ଏନ୍ତା ଟାଇମ୍ ନିକେ ପୁରା ଫୁଲ୍ ଏନ୍ଜୟ କରବାର୍ କଥା। ଆଉ ଇଟା ଦେଖୁନ୍, ଇଟା ନିକେ ଆଉ ଦେବୀଙ୍କୁ ସ୍ନାନ କରିକରି ତାଙ୍କୁ ପୁରା ରେଡ଼ି କରିକରି ଇଟା ଫେର୍ ଇଟା ବେଦୀକେ ଅନା ହେଲାନ। ତାପରେ ହେଟା ପୂଜା ପୂଜି ଫେର୍ ଅଛେ କାଲି। ଆଉ ଦେଖୁନ୍ କେନ୍ତା ମାପେ ମେଘ କଲାନ ଯେ। ଏଇଟା ମୁଇଁ ଘରକେ ଆସିଥିଲି କପଡ଼ା ଉଲବାର୍ ଲାଗି, ଆଉ ନିକେ କେନ୍ତା ମେଘ କଲାନ ଦେଖୁନ୍, 3 ବାଜିଲାନ ଆଉ ପୂଜା ନି ସରବାର୍ ତାଲି। ତ ପୂଜା ସରଲା ପରେ ଫେର୍ ଘେ ନିକେ ପ୍ରସାଦ ଲଗା ହେବା, ତାପରେ ଆମେ ପ୍ରସାଦ ସବୁ ଖାଏମୁ, ଆଉ ଫେର୍ ଘରମାନକୁ ଯିମୁ। ସମସ୍ତେ ନାନୀମାନେ ହେନ ବସିଛନ୍ ତାଲି। ଆଉ ଆମର୍ ତ ଗୁଟେ ଗଲିରେ ଏକା ବେଲେ ଆମକୁ କେତେ ଖୁସ୍ ଲାଗୁଛେ। ତାପରେ ଏଇଟା ହେନେ ବସିଛୁଁ, ଆଉ ହେଟା କେନି କେଡ଼େ ମେଘ ଗୁଟେ ଆସଲାନ, ପ୍ରବଳ ବର୍ଷା ହେବା ଇହାଦେ। ଆଉ ଦିନ ଯାକ ଟିକେ ଟିକେ ଖରା କରୁଛେ, ଆର୍ ରାତ୍ ହେଇଗଲେ ନିକେ ଯେନ୍ ବର୍ଷା ହଉଛେ ଯେ ନିକେ ପୁରା ବିରକ୍ତ ଲାଗିଗଲାନ ପୁରା। ଏଇଟା 15 ଦିନ କଣ୍ଟିନ୍ୟୁଅସ୍ ହେଇଗଲାନ। ତାପରେ ଏଇ 2-3 ଦିନ ଟିକେ ବର୍ଷା ନି ହେତା ବେଲେ ରକ୍ଷା ହେତା ବୋଲି ଭାବୁଛୁଁ। ବାକି ଦେଖୁଁ, ଆଜି ତ ଗଲେ ବି ଚଲବା ଛାଡୁଁ, ଆଉ କାଲି ଟିକେ ବର୍ଷା ନି ହେତା ବେଲେ ହେତା। ସନ୍ଧ୍ୟା ଟାଇମରେ ବରଯାତ୍ରୀ ଅଛେ ବାବାଙ୍କର। ତାପରେ ଏନେ ସବୁ ପ୍ରସାଦ ସମସ୍ତେ ଏତେ ଲୋକର୍ ଲାଗି କରାହେବା ବେଲେ କେତେ ବର୍ଷା ଫେର୍ ଦେଖୁନ୍ ଷ୍ଟାର୍ଟ ହେଇଗଲାନ, ଏଇଟା ପ୍ରବଳ ବର୍ଷା। ତ ଆମେ ଏଇଟା ସମସ୍ତେ ଫେର୍ ଭିତରକେ ପଲେଇ ଆସ୍ଲୁ, ଆଉ ଏଇଟା ପୂଜା ପୂଜି ସବୁ ସରଲାନ, ହୋମ। ଇଟା ଦେଖୁନ୍ ରାତିରର୍ ଖାନା, ଆଉ ଆଜି ଡାଲମା ବନାଲୁ, ଆଉ ସକାଲର୍ ଆଲୁ ପୁଟଲ୍ ତରକାରୀ ଯେନ୍ ଥିଲା ହେଟା, ଆଉ କିଛି ଆଉ ରନ୍ଧା ବଢ଼ା ନି କରିନ। ଆଉ ନିକେ ଇଟା ତ ରନ୍ଧା ବଢ଼ା ସବୁ ସରଲା, ରୁଟି ରୁଟା କରି କୁରା ସାଇଲୁ। ତାପରେ ନିକେ ଆପଣମାନଙ୍କୁ ସୁବିର ଭିଡ଼ିଓ ଚାଲୁନ୍ ଦେଖଉଛେଁ। ଆଉ ଆଜି ନିକେ ସେ ମାମୁଁ ମାଇଁ ଗୁଟେ ବୁଲି ଆସିଥିଲେ ମା ଘରକେ ହେନକେ, ବେଲେ ସେଟା କେତେ ଜିନିଷ୍ ରନ୍ଧା ବଢ଼ା କରିଛେ ଆର୍ ଖାଉଛେ ଦେଖୁନ୍। ମୁଇଁ ବୋଇଲି ଆମେ ଗଲେ ବି ହେନ୍ତା ରାନ୍ଧି ବାଢ଼ି କରି ଦେବୁ ବୋଲିକରି ମୁଇଁ ହେଟା ତାହାକେ କହୁଥିଲି। ଆଉ ଇଟା ତ ଇ ଶୀତଳ ଷଷ୍ଠୀ ସରଲେ, ବେଲେ ସ୍କୁଲ୍ ଖୁଲବାର୍ ଆଗରୁ ଦିନେ ବେଲେ ଯାଇକରି ବୁଲି ବୁଲା କରି ଆସ୍ମୁ। ଆମେ ବି ଘର୍ କେନ୍ତା ଘରେ ରହୁଛନ୍ ଯେ ଆମେ ଦେଖବାର୍ ବି ନି ତାଲି। ଆଉ ଇଟା ଟିକେ ଯିମୁ। ଆଉ ଦେଖୁନ୍, ଇଟା ରନ୍ଧା ବଢ଼ା କାଣା କାଣା ସବୁ କରୁଛେ। ଆଉ ଆପଣମାନଙ୍କୁ ଇତାର ଭିଡ଼ିଓ ଭଲ୍ ଲାଗ୍ସି, ମୁଇଁ ଭିଡ଼ିଓ ମାନେ ସବୁବେଲେ ମୁଇଁ କହେମି, ଆଉ ଭିଡ଼ିଓ ଟିକେ ଟିକେ ପଠାବାର୍ ଲାଗି। ଆଉ ଯେନ୍ ମାନେ ମତେ ଫେସବୁକ୍ରେ ଫଲୋ ନି କରବାର୍ ତାଲି, ତ ଯାଇକରି ଫେସବୁକ୍ରେ ଫଲୋ କରିଦଉନ୍ ପ୍ଲିଜ୍, ରଶ୍ମି ଆଚାର୍ଯ୍ୟ ନାଁରେ ଅଛେ। ଆଉ ଇନଷ୍ଟାରେ ବି, ଆଉ ଛୋଟ୍ ଛୋଟ୍ ସର୍ଟସ୍ ମାନେ ଦେଖିପାରବେ ଭିଡ଼ିଓ ମାନେ ସବୁ। ଇନେ ତ ମୁଇଁ ସବୁ ଲମ୍ବା ଲମ୍ବା ଭିଡ଼ିଓ ଦେସି, ଆଉ ଯେନ୍ ଟିକେ ଟିକେ ଦଉଛେଁ ବି ସାନ୍ ସାନ୍ଟା ମାନେ। ଆଉ ଦେଖୁନ୍, ଏଇଟା ଚିପ୍ସ ଛାନୁଛେ ବୋଧେ। ତାପରେ ଏଇଟା ଆଜି ବହୁତ୍ ଆଇଟମ୍ କରିଥିଲେ ଇମାନେ ଆର୍ ଖାଇଛନ୍। ବେଲେ ନିକେ କାଁ କର୍ମା, ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେଁ। ଆଜି ତ ବେଶୀ ଟିକେ ଭିଡ଼ିଓ ବନେଇ ନି ପାରଲି, ଆଉ ସିଆଡ଼େ ଟିକେ ବିଜି ରହିଗଲା କି ଆମକୁ ପୁରା ସନ୍ଧ୍ୟା ହେଇଗଲା ପୁରା ସିଆଡ଼େ। ଆଉ ଦେଖୁନ୍, କେତେ ଜିନିଷ୍ ବନେଇକରି ଖାଉଛେ ଦେଖୁନ୍ ସୁଭିକେ। ଆଉ ନିକେ ଆମେ ବି ଗଲେ ଏନ୍ତା ମଜା କରମୁ। ତ ଭିଡ଼ିଓକେ ଇନେ ରଖୁଛେଁ, ସମସ୍ତଙ୍କୁ ବାଏ।